ବହୁତ ଦିନ ପରେ ଭେଟନି ମୋର୍ ବୁଢ଼ା ସଡ଼ୁକି। ଜୁହାର, ଜୟ ମା ସମଲେଇ। ମୁଇଁ ଚାଲନି ସୁନାରୀ ଦୁକାନ କି। ଆମର୍ ଗୁଞ୍ଜନ ର ଚେନ୍ ଟେ ବନାବାର୍ ଦେଇଥିନି ଯେ ଆନି ଯାଉଛେ। ଆଉ ଗୁଞ୍ଜନ ପୁତଲି ଧରିକି ଖେଲୁଥିଲା ଆଉ ତାର୍ ଜୀବନ ଖାଇଥିଲା ଚାବି ଚାବି କରି। ଆଉ ଇଶାନ ବାବୁ ଦୁଲି ଦୁଲୁଥିଲା ରଜା ପିଲା ପିଲା ହସି ହସି କରି। ଗୁଡ୍ଡି ଯେ ପନକିତି ବେଗନ କାଟୁଥିଲା ତୁନ୍ ରାନ୍ଧବାର୍ ଲାଗି। ତାର୍ ପରେ ପହଞ୍ଚି ଗନି ଦାଦାର ସୁନାରୀ ଦୁକାନ କି। ଆଉ ତାକର ଦୁକାନେ ଫେନ୍ସି ସାମାନ ବି ରଖ। ଯଦି ଘିନବାର ଅଛେ ବେଲେ ଆବ ହାଟପଦା ପାଖକେ। ଆଉ ଆମର୍ ଗୁଞ୍ଜନ ଚେନ୍ ରେଡି ହେଲାନ ଆଉ କେତେ ସୁନ୍ଦର ଅଛେ ଦେଖ। ତାର୍ ପରେ ଟିକେ ୱେଟ୍ ମେସିନ୍ ରେ ତୋଲ କରିଦେନୁ। ଆଉ ମୋର୍ ମନ୍ ନି ଠରିଲା, ଲଗେଇ ଦେଖନି ଆଉ ଲଗାନି ଯେ ବହୁତ ଭଲ ଲାଗଲା। କମେଣ୍ଟ କରବ କେନ୍ତା ଲାଗୁଛେ ଯେ। ତାର୍ ପରେ ମୁଇଁ ଭାଗି ଆନି ଘରକେ। ଆରୁ ଘରକେ ଆସି ଦେଖନି ଯେ ୱେରିଂ କରବାର୍ ଲାଗି କାନ୍ଥିକେ ଫୁଡୁଥିଲେ ଗୋପୀ ଦା ଆରୁ ମେହେର ଦା। କେନ୍ତା ନକ୍ସା ବନେଇକରି ଫୁଡୁଥିଲେ। ଆରୁ ମୋର୍ ମା ଗୁଞ୍ଜନ କେ ଗୁଧଉଥିଲା ଯେ ପେନ୍ ଖେଲି ଖେଲି ପାଗଲ କରିଦେଇଥିଲା ନ। ଆରୁ ବଜରଙ୍ଗ ଯେ ଦିମାଗ ଲଗେଇକରି ଠେଲା ଥି ମାଏଟ୍ ଭରିକରି ନଉଥିଲା। ଆମର୍ ଗୁଞ୍ଜନ କେନ୍ତା ରାଗୁଥିଲା ଯେ ଦେଖ। ଲାଜେ ହେଲା କି କେନ୍ତା ମନ୍ ରେଙ୍ଗି ପଲଉଛି। ତାର୍ ପରେ ମୋର୍ ବୁଢ଼ା ସୁଡ଼ୁକେ ଦେଖ। ସଡ଼ୁ ଜୁହାର ହୋ।